ରାଧେ ରାଧେ, ଜୟ ବଜରଙ୍ଗବାଲି। ତ ଦେଖିପାରୁଥିବେ, ଇଟା ଆମେ ବର୍ଷା ହଉଥିଲା ସକାଲୁ, ନାଇଁ ବାହାରୁଥି, ଏଖେନ୍ କାଟେ ଯାଉଛୁଁ, ଗାଧି ଟିକେ ଛାଡ଼ିଛେ। ତ ଇଟା ଆମେ ଆମର୍ କଣ୍ଟାକେ ଯାଉଛୁଁ। ଦେଖ ଆଗକେ, ଆମର୍ ନିନି ଛୁଆଟେ ଚାଲିକି ଯାଉଛେ। ଏ ନିନି ଛୁଆ, ଟିକେ ଦେଖିଦେ ଇଆଡ଼େ ଟିକେ, ହାଏ କରିଦେ। ଚାଲ୍ ଆଗକେ ଚାଲ୍। ତ ଦେଖୁଥିବେ କେନ୍ତା ଅଛେ ଜାଗା, ଆମର୍ ଖେତ୍ ଟା ସବୁଆଡ଼େ ଏଟା ଚାଲିଛେ। ବର୍ଷା ହଉଛେ, ତଥାପି ଭିଡିଓ ବନାବାର୍ କେ ଟିକେ ଲାଗିଛେ। ତ ଆମର୍ କଣ୍ଟାରେ ଦେଖ କେତେ ଝୁରି ମାରୁଛନ୍, ଯେ ଜାଲ୍ ବି ଖେଲୁଛନ୍। ଇଟା ଟିକେ ବର୍ଷି ଦେଇଛେ, ଝୁରି ବି ଏଖେନକା ଟିକେ ଦେଖୁଛ ସମସ୍ତେ, ପୁରା ଏଖେନକା ପାଏନ୍ ଆମର୍ ଭରିଗଲା କଣ୍ଟା ଟିକେ। ଚାରିଆଡ଼େ ଦେଖ ଝୁରି ଖେଲାବାର୍ କେ ଲାଗିଛନ୍। ଟିକେ ଜୁମ୍ କରିକି ଦେଖେଇଦମା। କେତେ ମାଇଲନ ହୋ? ସେ ପାଲୁ ପାଏନ୍ ଆଉଛେ ଇଟା। ଲାଗୁଛନ୍? ଦେଖା ଝୁରି ଟିକେ ଦେଖୁଁ ଗୋ। ଏନି ଇଆଡ଼େ ଟିକେ ଦେଖ ତ। ଟିକେ ହସି ଦେ।